ହାଏ ସାଙ୍ଗମାନେ, କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ ଆଉ ମୁଇଁ ବି ଭଲରେ ଅଛେଁ। ତ ଚାଲୁନ୍, ଆଜ୍ ଗୁଟେ ନୂଆ ଜାଗା ଏକ୍ସପ୍ଲୋର କର୍ମା, ଯେନ୍ଟା କି ମହାବୀର ପାହାଡ଼ ନାଁରେ ପରିଚିତ ଆଏ। ବହୁତ ଭଲ୍ ଜାଗା, ଫେମସ୍ ଜାଗା ଆଏ। ମନ୍ଦିର, ପୁରୁଣା ମନ୍ଦିର ଅଛେ। ତ ସେ ବହୁତ ଲୋକ୍ ଦର୍ଶନ କରିକେ ଯାଏସନ୍। ତ ଆମେ ବି ଆଜ୍ ସେ ଜାଗାକେ ଯିମା, ଦେଖମା ସେନର୍ ଭିଉ କେନ୍ତା ଅଛେ, ଯେନ୍ଟା କି ସମ୍ବଲପୁର ଜିଲ୍ଲାର ବାମରା ବ୍ଲକରେ ପଡ଼୍ସି। ତ ଆପଣମାନଙ୍କୁ ଅନୁରୋଧ, ଭିଡିଓରେ ବନି ରହୁନ୍। ଦେଖୁନ୍, ଆମେ ଏଖେନ୍ ଇଟା ମହାବୀର ପର୍ବତ ଆଡ଼େ ଯିବାର୍ ଲାଗି ବାହାରିଛୁଁ। ତ ଇନେ ଗୁଟେ ବାଟେ ପଡ଼୍ସି ଛୋଟ୍ ମନ୍ଦିରଟେ, ତ ତାକେ ବି ଆମେ ଦର୍ଶନ କରିକିରି ଯିମା। ଭିଡିଓରେ ବନି ରହୁନ୍, ଦେଖୁନ୍। ଇଟା ମନ୍ଦିର, ଛୋଟ୍ ମନ୍ଦିରଟେ ବାଟେ ପଡ଼୍ସି। ଟିକେ ଘାଟି ଏରିଆ ଆଏ, କାଫି ସୁନ୍ଦର ଗଛ ପତର ଭରିକିରି ଅଛେ, ସବୁଜ ସବୁଜ। ତ ଯିଏ ବି ଆଏସନ୍, ପାହାଡ଼ କ୍ରସ୍ କରିକିରି ଟିକେ ଦର୍ଶନ କରିକିରି ଯିସନ୍ ଆଉ। Chasing vibes like seashells in the sand. Radio hums a tune I can't name. Crooked smiles, crashing waves, no shame. Flip my phone. ଦେଖୁନ୍, କେତେ ସୁନ୍ଦର ସୁନ୍ଦର ଇନେ ଭଗବାନ ମାନକେ ରଖିଛନ୍ ଆଉ କେନ୍ତା ସୁନ୍ଦର ଦେଖାଯାଉଛନ୍। ତ ଆମେ ବି ଟିକେ ଦର୍ଶନ କରିଦେମା ଭଗବାନକେ। Just turning slow. Let the breeze tell us where to go. ତାର ପାଖେ ଭୋଲା ବାବା, ଶିବ ଭଗବାନ ବି ଅଛନ୍। ତାର ପାଖେ ସାଇ ବାବା ବି ଅଛନ୍ ସାଙ୍ଗେନ। Sing it till we break. ଇ ପାଖେ ଦେଖୁନ୍, ବଜରଙ୍ଗବଲି ହନୁମାନ ବି ଅଛନ୍ ସାଙ୍ଗେନ। କେନ୍ତା ସୁନ୍ଦର ଦେଖାଯାଉଛି। ଭଗବାନ କେନ୍ତା ସୁନ୍ଦର ଦେଖାଯାଉଛନ୍, ଦେଖୁନ୍। Skipping stones in city streams we find. Let's write a new ଆପଣ ଯେବେ ବି ଆସବେ, ବିରତିଲା ବାଟୁ ଦେଇକରି ଆମର୍ ମହାବୀର ପାହାଡ଼କେ ଯିବେ, ତ ଏନେ ପାର୍ଶ୍ୱ ଦେବା ଦେବିକା ବି ଅଛନ୍, ଦେଖିକରି ଯିବେ। Every spark in their voices. ଦେଖୁନ୍, ଇନେ ନନୀ ମାନେ ବି କେନ୍ତା ପୂଜା କରବାର୍ ଲାଗି ଆଇଛନ୍। ତାଙ୍କର୍ ସ୍କୁଲ ଛୁଟି ଅଛେ ତ ସେଥିର୍ଲାଗି ବୁଲବାର୍ ଲାଗି ପଲେଇ ଆଇଛନ୍। ପୂଜା ପୂଜି ଟିକେ କରବେ, ବୁଲାବୁଲି କରିକିରି ଯିବେ। ତ ଗଣେଶ ମହାପ୍ରଭୁ ବି ଅଛନ୍ ପାଖେନ, ଶିବ ଭଗବାନ ବି ଅଛନ୍। ତ ଚାଲୁନ୍ ଯିବା ଏଖେନ୍ ମହାବୀର ପାହାଡ଼ ଆଡ଼େ। ତ ଆମେ ପହଞ୍ଚି ଗଲୁନ ମହାବୀର ପାହାଡ଼ ପାଖାପାଖି। ତ ଦେଖୁନ୍, ପାହାଡ଼ କେନ୍ତା ସୁନ୍ଦର ଦେଖାଯାଉଛେ। ତ ଏଖେନ୍ ଇଟା ଖରା ସମୟ ଆଏ, ତ ହେଥିର୍ଲାଗି ଟିକେ ସବୁଜ ଦେଖା ନି ଯିବାର୍। ତ ଆପଣମାନେ ବର୍ଷା ସମୟରେ ଆସବେ, ଜଙ୍ଗଲ ପୁରା ସେ ହରା ଭରା ଦେଖାଯିବା। Neon hums like a subtle thrill. Shadows dance on the windowsill. Concrete ତ ପାହାଡ଼ର ତଲ୍ ଜାଗାକେ ଆମେ ପହଞ୍ଚି ଗଲୁ। ଇନୁ ଫେର୍ ଆମେ ଚାଲତେ ଚାଲତେ ମନ୍ଦିରକେ ଯିବା ଉପରକେ। ତ ଦେଖୁଥିବେ ଆପଣମାନେ, ଜାଗା କେନ୍ତା ବହୁତ ସୁନ୍ଦର ଦେଖାଯାଉଛେ, ସବୁଜ ସବୁଜ ଦେଖାଯାଉଛେ। ତ ଆପଣମାନେ ଯେବେ ଆସବେ, ମାଙ୍କଡ଼ ପ୍ରତି ଟିକେ ଧ୍ୟାନ ଦେବେ। ଦେଖୁନ୍ କେନ୍ତା ଆମ୍ ଖାଉଛେ। ତ ତାର୍ ସାଙ୍ଗେ ଆପଣ ମାନେ ଛେଡ଼ଛାଡ଼ ନି କରବେ ତ ସେ ବି କିଛି ନି କରେ। ତ ଚାଲୁନ୍ ଉପରକେ ଯିମା, ଇନୁ ଚାଲତେ ଚାଲତେ ଯିମା। କେତେ ସୁନ୍ଦର ପରିବେଶ ଦେଖାଯାଉଛେ। ଆପଣ ବି କେବେ ସମୟ ବାହାର କରିକିରି ଆସିକିରି ବୁଲିକିରି ଯାଉନ୍, ପରିବେଶର ଉପଭୋଗ କରୁନ୍। It's a brand new song. Time feels right 'cause the world's not wrong. Echoes rewind, spin back the dial. Drunk on the charm of this retro style. Fingers out, let the moonlight guide. This city, we collide. Glass hearts tick to the beat they keep. in a smoky sweep. Moments kissed by the ember. ତ ମନ୍ଦିରର ସିଢ଼ିକେ ଲାଗିକିରି ଗୁଟେ ଛୁଟିଆ ଝରଣାଟେ ଅଛେ, ତ ସେନେ ପାଏନ୍ ଜମା ହେସି। ତ ପାଖର୍ ଗାଁର ଲୋକମାନେ ଆସିକିରି ଗାଧସନ୍ ଆଉ ଯିସନ୍। ଦେଖୁନ୍ କେତେ ସୁନ୍ଦର ଝରଣା। ତ ଚାଲୁନ୍ ଉପରକେ ଯିମା, ଆପଣ ପାହାଚ ଗଣି ଗଣି ଯିବେ। ତ ଆସବେ ଯେବେ ବି ମାଙ୍କଡ଼ ପ୍ରତି ଟିକେ ଧ୍ୟାନ ଦେବେ, କାଏଁଯେ କି ମାଙ୍କଡ଼ ଗିରା ସବୁ ମନ୍ଦିର ଜାଗାରେ ଥିସନ୍ ଆଉ ଲୋକମାନକେ ଟିକେ ବେଗ୍ ଜରି ଫରି ଦେଖିଲେ ଘିଚା ଟନା କରସନ୍, ତ ତାର୍ ପ୍ରତି ଟିକେ ଧ୍ୟାନ ଦେବେ। ଏନ୍ତା କରବା ହେଲେ। ତ ଆମେ ଚଢ଼ିକିରି ମନ୍ଦିର ଉପରକେ ପଲେଇ ଆଇଲୁନ। ତ ପାଖାପାଖି ଦେଖୁଥିବେ କେନ୍ତା ସୁନ୍ଦର ପରିବେଶ, ଗଛ ଲତା ଭରିକିରି ଅଛେ। ଆମେ ଏଖେନ୍ ମନ୍ଦିର ପାଖେ ପହଞ୍ଚି ଗଲୁ। ତ ଦେଖୁତ୍, ନନ୍ଦୀ ମହାରାଜ ବି ବିରାଜମାନ ଅଛନ୍ ବାହାରେ। ତ ମନ୍ଦିର ଭିତରକେ ଚାଲୁନ୍ ଯିମା, ଦେଖମା, ଆମର ଭୋଲା ବାବାଙ୍କ ଟିକେ ଦର୍ଶନ କର୍ମା। ତ ଆପଣମାନେ ଦେଖିପାରୁଥିବେ ଭୋଲା ବାବାଙ୍କର ଲିଙ୍ଗ ଉପରେ ସବୁବେଲେ ସେ ଝରଣା ପାଣି ପଡୁଥିସି। ତ ଉପର ଆଡ଼େ ଝରଣା ପାହାଡ଼ ଅଛେ, ତ ସିଆଡ଼ୁ ପାଏନ୍ଟା ଆସିକିରି ସଦାବେଲେ ତାଙ୍କର ମସ୍ତକ ଉପରେ ପଡୁଥିସି। ତାଙ୍କର ପାଖେ ନାଗ ଦେବତା ବି ବିରାଜମାନ ଅଛନ୍। ତ ଇତାର ପାଖେ ବଜରଙ୍ଗବାଲି ପ୍ରଭୁ ବି ପୂଜା ପାଉଛନ୍। ତ କେତେ ସୁନ୍ଦର ପରିବେଶ ଅଛେ। ତ ଆପଣକେ କହିଥିଲି ସତର୍କ ରହେବେ ମାଙ୍କଡ଼ ପ୍ରତି ନେ। ତ ସବୁ ଜାଗାନେ ମାଙ୍କଡ଼ ଅଛନ୍। ମାଙ୍କଡ଼ ମାନକେ ଆପଣ କିଛି ନି କରବେ ହେଲେ ସେମାନେ ବି କିଛି ନି କରନ୍, ଫିର୍ ବି ସତର୍କ ରହେବାର୍ ଲାଗି ଚେଷ୍ଟା କରବେ। ମନ୍ଦିରର ଚତୁଃପାର୍ଶ୍ୱକେ ଦେଖୁନ୍ କେନ୍ତା ଅଛେ। ଇଟା ହେଲା ମନ୍ଦିରର ତାର ଚତୁଃପାର୍ଶ୍ୱ, ବଣ ପାହାଡ଼ ଘେରା ସୁନ୍ଦର ପରିବେଶ, ଗଛଲତା। ଇନେ ଆପଣମାନେ ଦେଖିପାରୁଥିବେ, ଯିଏ ମାନସିକ କରସନ୍, ସେମାନେ ନଡ଼ିଆ, ଚୁଡ଼ି ଆଉ ଚୁନି ବାନ୍ଧିକିରି ତାଙ୍କର୍ ମାନସିକକେ ଭଗବାନ ପାଖେ ଜଣାସନ୍। ତ ଇନେ ରଖା ହେଇଛେ ସବୁ। ତ ଚାଲୁନ୍, ଏଖେନ୍ ଦର୍ଶନ ତ କରଲେ, ମନ୍ଦିର ପରିବେଶ ସବୁ ତ ଆପଣମାନେ ଦେଖଲେ। ଚାଲୁନ୍ ଏଖେନ୍ ତଲକେ ଯିମା। ଆଉ ଗୁଟେ ଜାଗା ଯାଇକରି ଆଖପାଖର ଏରିଆ କେନ୍ତା ଲାଗଲା, କାଣା ପରିବେଶ, ଆପଣ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ତ ସବସ୍କ୍ରାଇବ୍, କମେଣ୍ଟ, ସେୟାର କରବେ, ତ ଆପଣମାନକେ ଆଉ ଭଲ୍ ଭଲ୍ ଭିଡ଼ିଓ ଆନିକରି ଦେଖାମା। ତ ଆପଣ ମତାମତ ଦେଇକରି ଜଣାବେ, ତ ଆମକେ ବି ଭଲ୍ ଲାଗବା। ତ ଚାଲୁନ୍ ଏଖେନ୍ ତଲକେ ଯିମା। Woke up late, missed the morning glaze. ତ ଇନେ ନୂଆ ଗାଡ଼ି ବି ପୂଜା କରସନ୍। ତ ଯେ ଯଦି ନୂଆ ଗାଡ଼ି ଆନବ, ପୂଜା କରବାର୍ ଲାଗି ଚାହେଁବ ବେଲେ ଆନିକରି ଇନେ ପୂଜା ବି କରିପାରବ। ଏ ଗୁଟେ ଆସିଥିଲେ ସେମାନେ। ଇନେ ନନୀ ବାବୁ ମାନେ ସେ ଝରଣା ପାଏନ୍ରେ ଗାଧବାର୍ ଲାଗି କେତେ ଉଷଦ ହେଇକରି ଆସୁଛନ୍। ତ ପାଏନ୍ କାଫି ଥଣ୍ଡା ରହୁଛେ, ତ ଗାଧବାର୍ ଲାଗି ବି ଭଲ୍ ଲାଗ୍ସି। ତ ଚାଲୁନ୍ ଯିବା, ଆପଣମାନେ ତ ମନ୍ଦିରକେ ଦର୍ଶନ କରଲେ, ଆମେ ବି ଦର୍ଶନ କରଲୁ। ତ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଜଣାବେ। ବହୁତ ଖରା ବି ହଉଛେ, ଆପଣ ଯେବେ ମାନେ ବି ଆସବେ ବର୍ଷା ସିଜନରେ ଆସବାର୍ ଲାଗି ଚେଷ୍ଟା କରବେ। ଦେଖୁନ୍ ମାକଡ଼ ମାନେ କେନ୍ତା ସୁନ୍ଦର ତାଙ୍କେ ଖାଇବାର୍ ଲାଗି ଦିଆ ହେଇଛେ, କେନ୍ତା ଖୁସିରେ ଖାଉଛନ୍। ତ ଆପଣମାନେ ବି ଯେବେ ଆସବେ ତାଙ୍କେ କିଛି ଖାଇବାର୍ ଲାଗି ଦେବେ, ତ ସେମାନେ ଆପଣକେ କିଛି ନି କରନ୍ତ। ଲାଗବନି ରେ, ଆରାମ ସେ ଖାଅ ସବୁ। ଇଟା ସେ କାଠ ମାକଡ଼ି ବାଗିର ତ ଟିକେ ନି ଇଏ କରେ। ଟିକେ ଇଟା ସେ ମିସ୍ତ୍ରୀ ମାନେ ଆଡ଼େ ଅଛନ୍ ପୁରା। ହଁ, ହଁ। ଏ କାଠ ମାକଡ଼ିଟା ପୁରା ଲାଗିଛି ସାଙ୍ଗେ ସାଙ୍ଗେ ରପାର ଘିଚା ଘିଚି। ହଁ। ଇଟା ଟିକେ ଏତେ ନି କରେ, ହଁ। ନି। ଆରେ ବହୁତ ଅଛେ, ଖାଅ ଆରାମ ସେ। ତ ଚାଲୁନ୍ ଦେଖେନ୍ ଘରକେ ଯାଉଛୁଁ ଆମେ, ବହୁତ ଖରା ବି ହେଲାନ। ତ ଆପଣମାନକେ ଭିଡ଼ିଓଟା କେନ୍ତା ଲାଗ୍ବା ନିଶ୍ଚୟ କମେଣ୍ଟ ମାଧ୍ୟମରେ ଜଣାବେ, ଯେନ୍ ଆମକେ ବି ଯେନ୍ତା ଖୁସି ଲାଗ୍ବା।